ହ୍ୟାଲୋ, ତୁଇ ହିନ୍ଦୀ ବୁଝଛୁ କି ଓଡ଼ିଆ ବୁଝଛୁ? मैं हिंदी उड़िया सब जानता हूँ। କାଣା କଥା ହେ କହ। ସମ୍ବଲପୁରୀ ବୁଝଛୁ ତ? ହଁ, ମୁଇଁ ବୁଝସି। କାଣା କହୁଛୁ କହ। ଆମେ ଜନଗଣନା କରି ଆସିଛୁଁ। କାଁ କାମ କରି ଆଇଛ? ବାରି ଆଡ଼େ କରବ ଯ, ମୁଇଁ ଗାଧି କରି ଆସି। ଆମେ କାମ କୁବା କରି ନି ଆସି ଗୋ, ଆମେ ସ୍କୁଲର ମାଷ୍ଟର ମାନେ ହଉଁ, ସର୍ଭେ କରି ଆଇଛୁଁ। ହେନ୍ତା ହେଲେ ମତେ ଘର ବଖରେ ଦେବ ସେନେ। ଆମେ ଘର ଦେଇ ନାଇଁ ଆସି ଗୋ ବଡ଼ ମା, ତୁମେ ଘରେ କିଏ କିଏ ରହେସ ବୋଲିକିରି ସର୍ଭେ କରି ଆଇଛୁଁ। ଘରେ କିଏ କିଏ ରହେସ? ଆମର୍ ଘରେ ମୁଇଁ ଅଛେଁ, ଆମର୍ ନନୀ ମାନେ ତିନିଟା, ବାବୁ ଅଛନ୍ ଦୁଇଟା। ଆମର୍ ନନୀ ମାନେ ତିନିଟା ଯେ, ଗୁଟେ ଦେଇଛୁ ରଙ୍ଗମଟିଆ, ଗୁଟେ ଦେଇଛୁ ଭାତୁରା, ଗୁଟେ ଦେଇଛୁ ତେଲିପାନି। ହଗୋ ବଡ଼କା ମା, ତମେ ବଟାଲାଟା ମାନେ ନି କହ, ଘରେ କିଏ କିଏ ଅଛନ୍ ଯେ କହ। ଇଟା ମୁଇଁ ଟୁକେଲ୍ ମାନକେ ଛାଡ଼ି ଦେମି କେଁ? ଆଜକାଲ ଦେଖୁଛୁ ପରେ, ଜମି ବିକ୍ରା ଟୁକେଲ୍ ମାନକେ ଦସ୍ତଖତ ଲାଗୁଛେ। ଟୁକେଲ୍ ମାନେ ଆଏଲେ ଦଶା ମାସେ 15-15 ହଜାର ଟଙ୍କା କପ୍ତା ନଉଛନ୍। ଆର୍ ମୋର୍ ନାତିନା ମାନେ ଅଛନ୍ ଯେ ଘରେ ପଡ଼ିଛନ୍ ନ। ମୋର୍ ନାତିନା ମାନଙ୍କର ନାଁ ବି ଲେଖ ଏଇ ଖାତା ଥି। ହେମାନଙ୍କର ନାଁ ପଛେ ଲେଖମା, ଇହାଦେ ଇ ଘରେ କିଏ କିଏ ରହେସ ଯେ ହେଟା କହ। ମୁଇଁ ଇହାଦେ ଏକଲା ଅଛେଁ। ବାକି ଲୋକ୍ କାହିଁ ଗଲେ ସେ? ବାକି ଲୋକ୍ ଗାଧି ଯାଇଛନ୍। ବୁଢ଼ୀ ନ ପୁରା ପାଗଲ ହେଇଯିବ। ଏ ନାନୀ, ତୁଇ ବିହା ହେଲୁ ନ? ତୋର୍ କୋନି କେତେଟା? ହଏ ଗୋ, ଇମାନେ ବିହା ହେଲା ମତାର ଦିଶୁଛନ୍। ତମର ଗୁଟେ ଶିଷ୍ଟାଚାର ବୋଲି ନାଇନ କେଁ? ତମେ କାଁ ହାତି ହଉଛ? ମୁଇଁ ତ ଇ ଦିଦିକେ ପଚରାଉଛେଁ। ଛାଡ଼ୁନ୍ ଆଜ୍ଞା, ଛାଡ଼ୁନ୍, ବୁଢ଼ା ବୁଢ଼ୀର କଥା ନି ଧରୁନ୍। ଏ, ତୋର୍ ମା କେନ୍ ଗାଁନୁ ଖଟି ଆଇଛେ? କେନ୍ ଗାଁ ହେଲେ ତମର କାଁ ଯାଉଛେ ଗୋ? ସାହୁ ବାବୁ। ଆଜ୍ଞା। ଇଟା ଖାତା ପତର ସବୁ କାଟି ଦିଅ। ଚାଲ ଯାଉଁ।